ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଚାଲୁନ୍ ଆଜ୍ ବନାମା ଗୁଟେ ସୁନ୍ଦର ଆଉ ଟେଷ୍ଟି ଜଲଖିଆ, ଯେନ୍ଟା କି ଛୋଟ୍ ଛୁଆମାନଙ୍କର୍ ଲାଗି ପୁରା ବେଷ୍ଟ, ପୁରା ପରଫେକ୍ଟ। ସେମାନେ ବି ଖାଇଲେ କିଛି ଅସୁବିଧା ନାଇଁ, ତାକର୍ ବଡି ଲାଗି, ତାକର୍ ହେଲ୍ଥ ଲାଗି ପୁରା ଗୁଡ୍ ଏ, ବହୁତ ବଢ଼ିଆ ଏ। କଲେ ବି ହେଲ୍ଦି ଏ। ଏଥିରେ ମୁଇଁ ମିର୍ଚା, କିଛି ରାଗ୍ ଜିନିଷ୍ ଆଡ଼୍ ନାଇଁ କରି, ସେଥିର୍ ଲାଗି ପୁରା ହେଲ୍ଦି ଏ। ତ ଏଥିର୍ ଲାଗି ମୁଇଁ ନେଇଛେଁ ଗୁଟେ ପିଆଜ୍ ଆଉ ଝୁଲିର୍, ଯେନ୍ଟା କି ଝୁଡ଼ଙ୍ଗ, ଆଉ କ୍ୟାପ୍ସିକମ୍, ଗାଜର୍ ଆଉ ବନ୍ଧାକୋବି, ଏସବୁକେ ଦେଇକରି ଆମେ ବନାମା। ତ ପହେଲା କରେଇ ନେଇଯାଇଛେଁ ମୁଇଁ, କରେଇ ଗରମ୍ ହେଇସାରିଛେ, ସେଥିରେ ଟିକେ ଘି ଦେଇଦେମା। ଘି ଦେଇକରି ଆମେ ସୁଜିକେ ଆଉ ସିମେଇକେ ହାଲକା ଭାଜି ନେମା। ନେଇଗଲି ଗୁଟେ କପ୍, ତାର୍ ସାଙ୍ଗେ ମୁଇଁ ସିମେଇ ନେଇଯାଉଛେଁ ଛୋଟ୍ରେ କପ୍ରେ ଗୁଟେ କପ୍। ସୁଜି ଯେତ୍କି ନେଇଛେଁ, ତାର୍ ଅଧା ସିମେଇ ନେଇଛେଁ। ଏଟାକେ ଭଲ୍ ଭାବେ ଟିକେ ଫ୍ରାଏ କରିନେମା। ବଢ଼ିଆ ସେ ଯେନ୍ତା ଫ୍ରାଏ ହେଇଯିବା, କଞ୍ଚା କଞ୍ଚା ନା ଲାଗ୍ବା, ସେ ହିସାବେ ଆମେ ଫ୍ରାଏ କରିନେମା। ଫ୍ରାଏ କଲା ବେଲେ ଦେଖିବେ, ଏଥିର୍ ଗୁଟେ ସ୍ମେଲ୍ଟେ ହେସି, ସେ ସ୍ମେଲ୍ ହେଲେ ଜାନବେ ଯେ ସୁଜି ଫ୍ରାଏ ହେଇ ସାରିଲାନ ବୋଲି। ତ ସୁଜି ଫ୍ରାଏ ହେଇ ସାରିଲା, ମୁଇଁ ସେଟାକେ ଗୁଟେ ଜାଗାରେ କାଢ଼ି ନଉଛେଁ। କାଢ଼ି ନେଇକରି ଆମେ ଫେର୍ କଢ଼େଇ ବସେଇ ନେମା। ସେ କଢ଼େଇରେ ଫେର୍ ଘିଅ ଟିକେ ଦେଇନେମା। ଘିଅ ଦେଇ ସାରିଲେ କାଟିକି ରଖିଥିବା ସେ ସବୁ ପରିବାକେ ଆମେ ଆଡ଼୍ କର୍ମା। ଦେଇନେଲି ମୁଇଁ ବାଦାମ। ବାଦାମକେ ହାଲକା ଟିକେ ଭାଜି ନେମା। ଭାଜି ହେଇ ସାରିଲେ ଆମେ ଏଥିରେ କଟା ପିଆଜ, ଝୁଡ଼ଙ୍ଗ, କୁବି, କ୍ୟାପ୍ସିକମ୍, ଗାଜର ଏସବୁ ଦେଇକରି ଏଟାକେ ମିକ୍ସ କରିନେମା ଆଉ 5 ମିନିଟ୍ରୁ 7 ମିନିଟ୍ ଯାକ ଭାଜି ନେମା। ନିହାତି ଭାବେ ଇନୁ ଭୃସଙ୍ଗ ପତ୍ର ଆଡ଼୍ କରବେ, ମୋର୍ନୁ ନାଇଁ ଥାଇ ତ ମୁଇଁ ନାଇଁ ନେଇ। ଆଉ ଆଲୁ ଆଉ ଫୁଲକୋବି ବି ଆଡ଼୍ କରିପାରବେ ଇନୁ। ଆଉ ଯେ ରାଗ୍ ଖାଏସନ୍ ବେଲେ କଞ୍ଚା ମିର୍ଚା ଆଡ଼୍ କରବେ। ଆଉ ଏଇଟା ମୁଇଁ ପୁରା ହେଲ୍ଦି, ଛୋଟ୍ ଛୁଆମାନେ ବି ଖାଇପାରବେ, ସମକିରର୍ ଲାଗି ବେଷ୍ଟ ଏ। ମୁଇଁ ଏଥିରେ ମିର୍ଚା ଆଡ଼୍ ନାଇଁ କରି, କଞ୍ଚାଟା ନାଇଁ କରି ନା ଶୁଖାଟା ନାଇଁ କରି। ତ ଏଟାକେ ଭଲ୍ ଭାବେ ଭାଜି ନେମା, ପୁରା ହାଇ ଫ୍ଲେମ୍ରେ ଭାଜବେ। ପୁରା ହାଇ ଫ୍ଲେମ୍, ପୁରା ହାଇ ଥିବା, ହାଇରେ ଭାଜବେ। ଦେଖୁନ୍, ଭାଜି ହେଇ ଆସ୍ଲାନ, ଏଥିରେ ଆମେ ଦେଇନେମା ହଲ୍ଦି ପାଉଡର, ଯେତ୍କି ଲାଗ୍ବାର୍ କଥା ଦେଇନେମା। ତାର୍ପରେ ଏଥିରେ ଆମେ ଆଡ଼୍ କର୍ମା ପରେ ନୁନ୍। ଏଇଟା ଆଉ ଟିକେ ଭାଜି ହେଇ ସାରିଲା ପରେ ଆମେ ଏଥିରେ ନୁନ୍ ଆଡ଼୍ କର୍ମା। ଇ ଷ୍ଟେଜ୍ରେ ନୁନ୍ ଆଡ଼୍ କଲେ ସବୁ ପାନି ବାହାରି ଯିବା ଆଉ ଏଇଟା ଚିପଚିପା ହେଇଯିବା, ବିଲକୁଲ ବି ଭଲ୍ ନାଇଁ ହେ। ସେଥିର୍ ଲାଗି ଆମେ ଆଉ ଟିକେ ହାଲକା ଭାଜି ହେଇ ସାରିଲେ ଏଥିରେ ଆମେ ପକେଇନେମା ନୁନ୍। ତ ଦେଖୁନ୍, ଆଗର୍ ଅପେକ୍ଷା ଆହୁରି ଟିକେ ହେଇଗଲାନ। ଇହାଦେ ଆମେ ଦେଇନେମା ଏଥିରେ ନୁନ୍ ସ୍ୱାଦ ଅନୁସାରେ। ମୁଇଁ ଦେଇ ନେଇଛେଁ ଏଥି ଆମର୍ ସ୍ୱାଦ ଅନୁସାରେ ନୁନ୍। ତ ଆପଣମାନେ ବି ଆପଣଙ୍କର୍ ହିସାବେ ନୁନ୍ ଦେଇନେବେ ଆଉ ଫେର୍ ଟିକେ ଏଟାକେ ଭାଜି ନେବେ। ଭାଜି ହେଇ ସାରିଲେ, ପୁରା ଯେତେବେଲେ ଭାଜି ହେଇ ସାରବା, ଏଥିରେ ଆମେ ପାଏନ୍ ଆଡ଼୍ କର୍ମା। ତ ଦେଖୁନ୍, ଏଟା ମୁଇଁ ଭାଜି ନଉଛେଁ। ଭାଜି ହେଇ ସାରିଲାନ, ଏଥିରେ ଆମେ ଇହାଦେ ପାଏନ୍ ଆଡ଼୍ କର୍ମା। ପାଏନ୍ ଦେଖିକରି ନେବେ, ମୁଇଁ ଇନୁ 1 ଗ୍ଲାସ୍ ପାଏନ୍ ନେଇଛେଁ। ଆପଣମାନେ ଯେନ୍ ପରିମାଣରେ ବନାବେ, ସେ ପରିମାଣରେ ପାଏନ୍ ନେବେ, ବେଶୀ ନାଇଁ ନେବେ, କମ୍ ନେବେ। ମୁଇଁ ଇନୁ 1 କପ୍ ସୁଜି ଆଉ 1 କପ୍ ସିମେଇରେ 1 ଗ୍ଲାସ୍ ପାଏନ୍ ନେଇଛେଁ। ସେ ପାଏନ୍ ଟିକେ ଟିକେ କରି ଦେଇ ନଉଛେଁ ଏଇଟା, ଆଉ ଏଟାକେ ଭଲସେ ଫୁଟବାର୍ ଲାଗି ଛାଡ଼ିନେମା। ଦେଖୁନ୍, ଟିକେ ଟିକେ ଦେଇନେଲି ମୁଇଁ, ଭଲସେ ଏଟାକେ ଫୁଟବାର୍ ଲାଗି ଆମେ ଛାଡ଼ିନେମା। ହାଲକା ଟିକେ ମିକ୍ସ କରିନେମା। ମିକ୍ସ କରି ସାରିଲା ପରେ ଫ୍ଲେମ୍କେ ହାଇ କରିନେମା ଆଉ ହାଇ ଫ୍ଲେମ୍ରେ ତାକେ କିଛି ଟାଇମ୍ ଲାଗି, ମିନିଟେ ୟା 2 ମିନିଟ୍ ଲାଗ୍ବା, ସେତ୍କି ଟାଇମ୍ ଯାକ ଆମେ ଫୁଟେଇନେମା। ପାଏନ୍ ଯେତେବେଲେ ଫୁଟି ଆସ୍ବା, ସେତ୍କି ବେଲେ ଆମେ ଏଥିରେ ଦେଇନେମା ସେ ଭାଜିକିରି ରଖିଥିବାର୍ ସୁଜି ଆଉ ସିମେଇକେ। ତ ପାଏନ୍ ଫୁଟି ଆସ୍ଲାନ, ପୁରା ଫୁଟି ଆସ୍ଲାନ, ଦେଖିପାରୁଥିବେ। ଇହାଦେ ଆମେ ଏଥିରେ ଦେଇନେମା ସେଇ ସୁଜି ଆଉ ସିମେଇ ଯେନ୍ଟା ଭାଜିକିରି ରଖିଥିମା। ଆଉ ଧ୍ୟାନ ଦେବେ, ସୁଜି ଆଉ ସିମେଇ ପକାଲା ବେଲେ ଫ୍ଲେମ୍ଟା ପୁରା ଲୋ ଥିବାର୍ କଥା। ହାଇ ଥିଲେ ସବୁ ସୁଜି ପାଏନ୍ ଟାଣି ନେବା ଆଉ ଶୁଖା ରହିଯିବା ସୁଜିଟା, ଭଲ୍ ଭାବେ ମିକ୍ସ ହେଇ ନାଇଁ ପାରେ। ତ ଫ୍ଲେମ୍କେ ଲୋ ହିଁ ରଖିଥିବେ ପୁରା, ଆଉ ହାଲକା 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 କରି ତାକେ ମିକ୍ସ କରିନେବେ ଆଉ 1ରୁ 2 ମିନିଟ୍ ଯାକ କୁକ୍ କରିନେବେ। ଦେଖୁନ୍, ଭଲସେ ହେଇଗଲାନ କୁକ୍, ପୁରା କେତେ ଛଡ଼ା ଛଡ଼ା ହେଇଛେ ଆଉ କେତେ ବଢ଼ିଆ ହେଇଛେ। ବିଲକୁଲ ବି ନାଇଁ ଲାଗ୍ବାର୍ କେନ୍ସିଥିରେ, ପୁରା ପରଫେକ୍ଟ ବନିଛେ, ଦେଖିପାରୁଥିବେ। ତାର୍ ପରେ ଆମେ ଦେଇନେମା ଏଥିରେ କିଛି ଧନିଆ ପତର୍ ଆଉ ଫିର୍ ଟିକେ ଚଲେଇନେମା। ହେଇଗଲା ଆମର୍ ଗରମା ଗରମ ସୁଜି ଉପମା। ସକାଲର୍ ନାସ୍ତା ଲାଗି ପୁରା ବେଷ୍ଟ ଏଇଟା, ହେଲ୍ଦି ଏ, କିଛି ବଡିକେ ଖରାପ ନାଇଁ କରେ, ସମସ୍ତେ ଖାଇପାରବେ। ତାର୍ ସାଙ୍ଗେ ଚା ମଜା ନେଇପାରବେ, ବହୁତ ହି ବଢ଼ିଆ ଲାଗ୍ସି। ଥରେ ଟ୍ରାଏ ଜରୁର କରୁନ୍। ତ ଦେଖୁନ୍, ମୋର୍ ଉପମା ହେଇଗଲା ରେଡି। ତ ଗରମା ଗରମ ସର୍ଭ କରିନେମା। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ। ଆଉ ଜଲଖିଆ ଯଦି ଭଲ୍ ଲାଗଲା, ରେସିପି ଯଦି ଭଲ୍ ଲାଗଲା, ନିଶ୍ଚୟ ଟ୍ରାଏ କରବେ। ରହେଲି, ଜୁହାର, ଜୟ ମା ସମଲେଇ।